ଜୟ ମା ସମଲେଇ, ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବ, କାଏଁ ଯେ ନା ମୁଇଁ ବି ଭଲ୍ ଅଛେଁ। ତ ଆଜି ତମକେ ଦେଖାମି ଆମର କୁକଡୁଙ୍ଗରି, ଇନ ହେସି ଆମର ଗିରି ଗୋବର୍ଦ୍ଧନ ପୂଜା। ତ ଯେନ୍ ମାନେ ବି ଜାନିଥିବ ଭାଇମାନେ, ଆମର ଗାଁର ଲୋକମାନେ, ହେ ପଥର ଦେଖା ଯାଉଛେ କି ନି, ହେ ପଥର ଉପରେ 5G ପାଏସି, ଆଉ ଅଲଗା ଜାଗାନେ ପାଏ ନାଇଁ। ତ ଚାଲ, ହେ ଉପରେ ମନ୍ଦିରଟେ ଅଛେ, ମନ୍ଦିର ଦେଖାମି। ତ ଇଟା ବହୁତ ଦିନ ଲେଖା ଇନେ ଆମର ପୂଜା ପାଠ ଚାଲିଛେ, କରସନ୍। ତ ଉପରକେ ଯିମା ଆମେ, ଦେଖମା କେନ୍ତା ଅଛେ ଯେ। ଚପଲ ଚୁପାଲ ଇନେ ଖୁଲିଦେମା। ଆଉ ତ ଦେଖ, ଇଟା ଏନ୍ତା ସିହିଡ଼ି ବନା ହେଇଛେ। ଇଟା ଯିମା ଏନ୍ତା ଚଢ଼ି କରି ଉପରକେ। ଉପରୁ ନଜାରା ଟିକେ ତମକେ ଦେଖାମି। ଇନ ଅଛି ପ୍ରହରୀ। ସେଇଟା ଗୋଟେ ମନ୍ଦିର ଅଛେ। ଏଇନ ଅଛେ, ହେ ତରାତି ଅଛେ ଷ୍ଟେଜ୍। ଇ ଲଗେ ଡାନ୍ସ ପ୍ରୋଗ୍ରାମ ହେସି। ଆରୁ ଇନ ପ୍ରହରୀ ହେସି। ତ କିଛି ଏନ୍ତା ଅଛେ ଦୃଶ୍ୟ। ତାପରେ ଉପରକେ ଆଏସନ୍, ଇଟା ଅଛେ ପାହାଚ। ଉପରକେ ଆଏସନ୍, ଇଟା ପ୍ରଭୁ ଗିରି ଗୋବର୍ଦ୍ଧନ ଧାରୀ ପୂଜା କରସନ୍, ଇନେ ପୂଜା ପାଏସନ୍। ତ କିଛି ଏନ୍ତା ପ୍ରକାର ଅଛେ ମନ୍ଦିରଟା, ଇନେ ପୂଜା କରାହେସି। ଭୁଜି ଭୁଜା କରବା କାଜେ ବି ମସ୍ତ ଅଛେ। ଏ ପଥର ଉପରକେ ଚଢ଼ଲ, ମଜା ସେ 5G ପାଏବା। ଦେଖିଥିବ। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓ ଯଦି ଦେଖୁଛ ବଏଲେ, ଯାତ୍ରା ବେଲେ ମୁଇଁ ତମକେ ସିଓର ମେସେଜ କରମି, ଆସବ ଦେଖି ଆମର ଗିରି ଗୋବର୍ଦ୍ଧନ ପୂଜା କେନ୍ତା ହେସି ଯେ। ଯେନ୍ ଭିଡ଼ ହେସି ପାଖେ ଯେ ତମେ ଦେଖି ପାର ବି ନି, ଯେନ୍ତା କି ନି। ହେତେ ଭିଡ଼ ହେସି। ଚାଲି ନି ହୁଏ ରାସ୍ତା ପୁରା, ହେନ୍ତା ଭିଡ଼ ହେଇଯାଏସି। ଆର୍ ହେ ନି ଦିଶୁଛେ କେଁ? ହେ ନ ହେସି ଆମର ଭୋଗ। ହେ ଲଗେ ଭୋଗ ଦିଆଯାଏସି। ହେନ୍ ଏନ୍ତା ଷ୍ଟାଣ୍ଡ ଲାଗ୍ସି ହେନ୍ତା। ତାପରେ ଲାଇଟ୍ ଫାଇଟ୍ ଏନ୍ତା ଲାଗ୍ସି ଆଡ଼କେ। ତ ଆସବ, ଯେନ୍ ମାନେ ବି ଦେଖବାକେ ଇଚ୍ଛା ଅଛେ ବଏଲେ, ଆମର ଗିରି ଗୋବର୍ଦ୍ଧନ ପୂଜା, କୁକଡୁଙ୍ଗରି ଛକ୍, ଡଙ୍ଗରପଡ଼ା।